Hello guys, welcome back to my YouTube channel. ଜୟ ଶ୍ରୀରାମ, ଜୟ ଜୟ ରାମ। ମୁଇଁ ଆଜ୍ ଆସିଗଲି କନାକୁଣ୍ଡ ବୁଲବାର୍ ଲାଗିନ୍। ତ ଦେଖିପାରୁଥିବ ପଥ୍ ଦି କନାକୁଣ୍ଡ, ଯେନ୍ଟା ଆମର ଘର୍ ଆଗରେ ଅଛେ କନାକୁଣ୍ଡ। ତ ଏଇ ଜାଗାରେ ପଥରଶଯ୍ୟା ନଦୀ ଦେଖିପାରୁଥିବ, ସାଇନବୋର୍ଡରେ ଲେଖା ହେଇଛେ। ଆଉ 1 କିଲୋମିଟର ଅଛି ଆମର ପଥରଶଯ୍ୟା ନଦୀ। ତ ସେ ଜାଗାରେ ଆମେ ବୁଲିକ୍ ଯିମା। ତ ମୋର ଏଟା ପହଲା ଦିନ, ଫାର୍ଷ୍ଟ ଡେ ବୁଲବାରଟା। ତ ମୁଇଁ ସେ ଜାଗାରେ ଯିବି ଆଉ ଦେଖାବି ସେ ଜାଗାରେ ପଥରଶଯ୍ୟା ନଦୀ କେନ୍ତା ଅଛି ଆଉ ସେ ଜାଗାରେ କେନ୍ତା ଲାଗୁଛେ। ତ ଇ ପଛଆଡ଼େ ରାସ୍ତା ଦିଶୁଥିବା, ଇ ରାସ୍ତାଟା ଆମର ଯିବା ପଥରଶଯ୍ୟା ନଦୀ। ତ ଆମେ ଯିମା, ସେନେ ବୁଲି କରି ଆସ୍ମା, ଯେନ୍ ଜାଗାରେ ଆମର ସାତ ବଖରା ବି ଅଛି ଆଉ ସେ ଜାଗାରେ ଜଣଙ୍କର ମୃତ୍ୟୁ ହୋଇଥିଲା, ସେଟା ବି ମୁଇଁ ତମକେ ଦେଖାବି। ଆଉ ସେ ଜାଗାରେ କେନ୍ତା ଲାଗ୍ବା, ସେ ନଦୀ କେନ୍ତା ଅଛି, ସେଟା ପ୍ରକୃତିର ପଥରଶଯ୍ୟା ନଦୀ ନା ଆକୃତି, ସେଟା ଦେଖମା। ତ ଚାଲ ଦେଖମା ପଥରଶଯ୍ୟା ନଦୀ। Three, two, one, go! ତ ଏଇ ଜାଗାରେ ମୁଇଁ ପହଞ୍ଚିଗଲି, ଦେଖିପାରୁଥିବ ପଥରଶଯ୍ୟା ନଦୀ କେନ୍ତା ଅଛି। ତ ଇଟା ସତରେ ହିଁ ପଥରଶଯ୍ୟା ନଦୀ ଏ, କିଏ ଆକୃତି ନି କରି। ଇଟା 500 ବରଷ ତଲର କଥା ଏ, ଯେନ୍ତା ପଥରଶଯ୍ୟା ନଦୀ କହେଲେ ବି ଆମକେ ମାନକେ ବିଶ୍ୱାସ ନି ଲାଗେ, ତମକେ ମାନକେ ବିଶ୍ୱାସ ନି ଲାଗେ। 500 ବରଷ ତଲର କଥା ଇଟା ପଥରଶଯ୍ୟା ନଦୀ। ତ ଏଇ ଜାଗାରେ ଦେଖିପାରୁଥିବ ପଛଆଡ଼େ, ଇ ଜାଗାରେ ହିଁ ଜଣକର ମୃତ୍ୟୁ ହେଇଥିଲା, ସେଲ୍ଫି ନଉଥିଲା ଗୁଟେ ଝିଅ। ପିକନିକ୍ ଆସିଥିଲେ। ତ ତମେ ମାନେ ବି ଯଦି ପିକନିକ୍ ଆସବ ତ ଦେଖି ଚାହିଁ ଇ ଜାଗାରେ ପିକନିକ୍ କରବ, ସେଲ୍ଫି ନେବ। ବହୁତ ସୁନ୍ଦର ବି ସେଲ୍ଫି ଆସେ ଆଉ ବହୁତ ସୁନ୍ଦର ହି ଭିଡ଼ିଓ ମାନେ ବି ଆସେ ଇ ଜାଗାରେ। ଦେଖି ପାରୁଥିବ ପଛଆଡ଼େ ଚଟାନ ମାନେ କେନ୍ତା ଅଛେ, ଚିକର ଚିକର ଚଟାନ ମାନେ, ଚାଲବାର୍ ଲାଗି ବି ବହୁତ ମୁସ୍କିଲ ଲାଗୁଛେ ଇ ଜାଗାରେ। ଇ ଜାଗା ନେ ମୁଇଁ ଆସିଛେଁ ଆଜ୍, ତ ମକେ ବହୁତ ସୁନ୍ଦର ଲାଗୁଛେ, ବହୁତ ଭଲ୍ ଲାଗୁଛେ ଇ ଜାଗା ନେ ବୁଲବାର୍ ଲାଗି। ଦେଖି ପାରୁଥିବ ଚଟାନ ମାନେ କେନ୍ତା ସୁନ୍ଦର ସୁନ୍ଦର ଅଛେ, ପୁରା ଚିକଣ ଚିକଣ ପଥର ମାନେ, ନଦ୍ ମାନେ କେନ୍ତା ଅଛେ ଦେଖି ପାରୁଥିବ, ପାଏନ୍ ମାନେ କେନ୍ତା ଅଛେ, ବହୁତ ସୁନ୍ଦର ଲାଗୁଛେ ଆଜ୍ ଇ ଜାଗାରେ ଆସିଥିବାର୍ନୁ ମୁଇଁ। ତ ଆମେ ଏଖେନ୍ ଦେଖମା ଯେନ୍ଟା କି ଆମର ସାତ ବଖରା କହେସନ୍, ସାତ ବଖରା ଯେନ୍ ଜାଗାନେ ଅଛେ, ଦେବତା ମାନେ ରହେସନ୍ ସେ ଜାଗାନେ, ସେ ଜାଗାନେ ମୁଇଁ ତମକେ ଦେଖାବି ସାତ ବଖରା କେନ୍ଟା କହେସନ୍, କେନ୍ତା ଅଛେ ସାତ ବଖରାଟା। ସେଟା ବି ଆମର 500 ବରଷ ତଲର କଥା ସାତ ବଖରା କହେଲେ। ଯେନ୍ତା ଆମେ ଘର୍ ବନାଲେ ଯେନ୍ତା ସାତ ବଖରା ବନାସୁଁ, ସାତଟା ରୁମ୍ ବନାସୁଁ, ସେ ପ୍ରକାର ଆମର ସାତ ବଖରା ଅଛେ ପଥରର। ତ ଦେବତା ମାନକର ସେଟା ସାତ ବଖରା। ତ ମୁଇଁ ଦେଖାବି ସେଟା, ତାଙ୍କର୍ ବଖରା, ସାତ ବଖରା କେନ୍ତା ଅଛେ, ସେଟା ଆମେ ଦେଖମା ଆଜ୍। ସାତ ବଖରା ଯେନ୍ ଜାଗାନେ ଅଛେ, ସେ ଜାଗାନେ ମୁଇଁ ଏଖେନ୍ ପହଞ୍ଚି ଗଲି। ତ ଖୁଜି ଖୁଜି ମୁଇଁ ଥକି ଯାଇଥିଲି ସାତ ବଖରା କେନ୍ ସାଇଡ଼୍ରେ ଅଛେ। ତ ତମେ ମାନେ ବି ଯଦି ସାତ ବଖରା କେନ୍ ଜାଗାରେ ଅଛେ, କେନ୍ ସାଇଡ଼୍ରେ ଅଛେ, ତ ନି ଜାନିଥିବ, ତ ଆମର ଆସ୍ଲା ବେଲେ ରାଇଟ୍ ସାଇଡ଼୍, ନଦୀର ଆର ସାଇଡ଼୍ରେ ଅଛେ ଆମର ସାତ ବଖରାଟା। ତ ଏଇ ଜାଗାରେ ଏଖେନ୍ ଡର୍ ଡର୍ ଲାଗୁଛେ। ପହଲା ଆସ୍ଲା ବେଲେ ତ ବହୁତ ଖୁସି ଲାଗୁଥିଲା, ତ ଏଖେନ୍ ଚାଲ୍ଲା ବେଲେ ହସରୁଛେ ଗୋଡ଼ ମାନେ, ବହୁତ ଚିକଣ ଚିକଣ ପଥର ଗରା। ତ ମୁଇଁ ଏଖେନ୍ ସାତ ବଖରା ଦେଖାବି, ଯେନ୍ଟା କି ଦେବତା ମାନେ ଏଇ ଜାଗାରେ ରହେସନ୍, ରହୁଥିଲେ ଆଗେ 500 ବରଷ ତଲେ। ତ ଏଖେନ୍ ବି ରହୁଥିମେ ଭଗବାନ ମାନେ, ସେ ଜାଗାରେ ଦେବତା ମାନେ ଅଛନ୍। ତ 500 ବରଷ ତଲର କଥା କହେଲେ ତ ମତେ ବି ବିଶ୍ୱାସ ନି ଲାଗେ, ତମକେ ମାନକେ ବି ବିଶ୍ୱାସ ନି ଲାଗୁଥିବା। ତ ସତ୍ ହିଁ ହେ, 500 ବରଷ ତଲର କଥା। ଏଇ ଜାଗାରେ ସାତ ବଖରା ଅଛେ ଆଉ ଭଗବାନ ମାନେ, ଦେବତା ମାନେ ଏଇ ଜାଗାରେ ରହେସନ୍ ଆଉ ରହୁଥିଲେ ବି। ତ ଦେଖାବି ମୁଇଁ ତମକେ ସାତ ବଖରା। ଦେଖି ପାରୁଥିବା, ଏଟା ଆମର ସାତ ବଖରା କେନ୍ତା ଅଛେ। ଆମର ଇଟା ହେଲା ଆମର ମେନ୍ଟା ସାତ ବଖରା, ଯେନ୍ଟା ଦେବତା ମାନେ ଏଇ ଜାଗାରେ ରହେସନ୍, ତାଙ୍କର୍ ଘରେ। ଦେଖି ପାରୁଥିବ ମୁଇଁ କେନ୍ ସାଇଡ଼୍ରେ ଅଛେଁ ଆଉ କେନ୍ ସାଇଡ଼୍ରୁ ଡାକିଛେଁ। ବହୁତ ଖୁଜି ଖୁଜି ଥକି ଯାଇଥିଲି ସାତ ବଖରାକେ, ତ ଏଖେନ୍ ପାଇଛେଁ ସାତ ବଖରା। ଦେଖି ପାରୁଥିବ, ଏଇଟା ଆମର ସାତ ବଖରା କେନ୍ତା ଅଛେ ଦେଖି ପାରୁଥିବ। ଏକ୍ଜାକ୍ଟଲି ରାଇଟ୍ ଜାଗାରେ ମୁଇଁ ଆସିଛେଁ, ଯେନ୍ ଜାଗାରେ ସାତ ବଖରା ଅଛେ ସେ ଜାଗାରେ ପହଞ୍ଚି ଯାଇଛେଁ। ଚାଲବାର୍ ଲାଗି ବହୁତ ଡର ଲାଗୁଛେ ଏଖେନ୍। ତ ଟିକେ ମୁଇଁ ତଲ୍ ଆଡ଼େ ଯିବି ଆଉ ଦେଖାବି ସାତ ବଖରା। ବହୁତ ଡର ଲାଗୁଛେ ଚାଲବାର୍ ଲାଗି, ଉତରବାର୍ ଲାଗି। ବହୁତ ଗୋଡ଼ ମାନେ ସରଲୁଛେ, ଚିକଣ ଚିକଣ ପଥର ମାନେ ଏଇ ଜାଗାରେ। ଦେଖି ପାରୁଥିବ ସାତ ବଖରା କେନ୍ତା ଅଛେ। ଦେଖି ପାରୁଥିବ, ବଡ଼ ବଡ଼ ପଥର ମାନେ ବି ଏଇ ଜାଗାରେ ଅଛେ, ଦେଖି ପାରୁଥିବ। ଏଇ ଜାଗାରେ ହିଁ ଆମର ସାତ ବଖରା ଅଛେ, ଏଇଟା ଆମର ହେଲା ସାତ ବଖରା ଏଇଟା। ଦେଖି ପାରୁଥିବ ଭିତର ଆଡ଼େ କେନ୍ତା ଫୁଲ୍ ଅଛେ। ତ ଟିକେ ମୁଇଁ ସାତ ବଖରା ଭିତର ଆଡ଼େ ଢୁକିକରା ହିଁ ତମକେ ଭିଡ଼ିଓଟା ଦେଖାବି। ଇଟା ହେଲା ଆମର ସାତ ବଖରା, ଦେଖି ପାରୁଥିବ। ଇଟା ପୁରା ସତ୍ ହିଁ ହେ, 500 ବରଷ ତଲର କଥା ହେ, ଯେନ୍ଟା କି ଦେବତା ମାନେ ରହୁଥିଲେ, ଏଖେନ୍ ଯାକର ବି ଦେବତା ମାନେ ରହେସନ୍ ଇ ଜାଗାରେ। ଆଉ ତମେ ମାନେ ବି ବହୁତ ଦୁରିଆରୁ ଆସବେ ତ ସାତ ବଖରା ନି ପାଇଥିବେ, ତ ମୋର୍ ଭିଡ଼ିଓରେ ତମେ ଦେଖି ପାରୁଥିବ ମୁଇଁ କେନ୍ ଜାଗାରେ ଆଇଛେଁ ଆଉ କେନ୍ ସାଇଡ଼୍ରେ ସାତ ବଖରା ଅଛେ। ଦେଖି ପାରୁଥିବ କେନ୍ତା ସାତ ବଖରା ଅଛେ। ଟିକେ ଆମେ ତଲେ ଉତରିକରା ଢୁକିକରା ଦେଖମା ସାତ ବଖରା। ଆଇଛୁଁ ତ ଟିକେ ଢୁକିକରା ଯିମା, ଡର୍ ଲାଗୁଛେ, ଫିର୍ ବି ଆମେ ଭିତରେ ଟିକେ ଢୁକମା, ତାର୍ ବାଦ୍ ଦେଖମା କେନ୍ତା ଲାଗୁଛେ ସାତ ବଖରା ଭିତରେ। ବହୁତ ବି ପାନି ଅଛେ ଜାଗାରେ, ପାନି ବହୁତ ଅଛେ, ବହୁତ ଡର୍ ଲାଗୁଛେ ଜାଗାରେ। ଚାଲବାର୍ ଲାଗି ବି ବହୁତ ଡର୍ ଲାଗୁଛେ ଜାଗାରେ। ଇଟା ସାତ ବଖରା ଭିତରଟା। ସାତ ବଖରା ଭିତରେ ହିଁ ମୁଇଁ ଅଛେଁ, ଦେଖି ପାରୁଥିବ କେନ୍ତା ଅଛି ସାତ ବଖରା। ଭିତରେ ମୁଇଁ ଢୁକି ଯାଇଛେଁ। ଇଟା ବହୁତ ଡର ଲାଗୁଛେ, ଭିତରେ ପୁରା ଗୁମ୍ଫା ଭଲିଆ ଅଛି। ତ ବେଶୀ ଡେରି ଇ ଜାଗାରେ ନାଇଁ ରହୁଁ, କାଏଁ ଯେ ମତେ ବି ଡର ଡର ଲାଗୁଛେ ଇ ଜାଗାରେ। ପୁରା ଗୁମ୍ଫା ଭଲିଆ ଅଛି ଭିତରେ, ଦେଖି ପାରୁଥିବ କେନ୍ତା ଅଛି ସାତ ବଖରା। ତ ଚାଲ ଆଉ ବାହାର ଆଡ଼େ ଦେଖମା କେନ୍ତା ଲାଗୁଛେ। ସାତ ବଖରା ତ ଏଖେନ୍ ଆମେ ଢୁକି ସାରଲା, ତ ଏଖେନ୍ ଆମେ ଉପର ଆଡ଼େ ଯିମା। ଚଲ ଦେଖମା କେନ୍ତା ଲାଗୁଛେ ଉପର ଆଡ଼େ। ଡର ଡର ତ ଲାଗୁଛେ ଇ ଜାଗାରେ ସାତ ବଖରା ନେ। ତ ଉପର ଆଡ଼େ ଟିକେ ବୁଲାବୁଲି କରିକରା ସିଧା ଘର ଯିମା ଆମେ। ସାତ ବଖରା ନର୍ ଜାଗା କେନ୍ତା ଅଛି ଦେଖି ପାରଲ ତ, ଦେଖି ପାରୁଛ ସାତ ବଖରା ଜାଗାରେ ନେ ମୁଇଁ ଅଛେଁ। ଏଖେନ୍ ଇ ଜାଗା ନେ, ଯେନ୍ ଜାଗାରେ ସାତ ବଖରା ଅଛି ସେ ଜାଗାରେ ମୁଇଁ ଅଛେଁ। ତ ଯେ ବି ଯଦି ସାତ ବଖରା ଦେଖବାର୍ ଲାଗି ଚାହୁଁଛ କି ଯଦି ଦୁରିଆନୁ ବି କିଏ ଯଦି ଆସବ ଦେଖବାର୍ ଲାଗି, ତ ରାଇଟ୍ ସାଇଡ଼୍ରେ ହିଁ ଆମର୍ ଅଛେ ସାତ ବଖରାଟା। ନୂଆ ତୋରା ରାଇଟ୍ ସାଇଡ଼୍ରେ ଦେଖି ପାରୁଥିବ, ପାଏନ୍ଟା କେନ୍ ଆନୁ ଆସୁଛେ ଦେଖି ପାରୁଥିବ, ପଛଆଡ଼େ ଦେଖୁଛେଁ। ପାଏନ୍ଟା କେନ୍ ଆନୁ ଆସୁଛେ ଦେଖି ପାରୁଥିବ। ତ ନୂଆ ତୋରା ରାଇଟ୍ ସାଇଡ଼୍ରେ ଅଛେ ଆମର୍ ସାତ ବଖରାଟା। ତ ତମେ ବି ଯଦି ଦୁରିଆନୁ କେନୁ ଆସବେ ଦେଖି, ସାତ ବଖରା ଆମର୍ କନାକୁଣରେ ଅଛେ। ତ ସୁନ୍ଦରଗଡ଼ନୁ ଆମର୍ 44 କିଲୋମିଟର ଅଛେ। ଗୁଗୁଲ୍ ମ୍ୟାପ୍ରେ ସର୍ଚ୍ଚ କରିପାର କନାକୁଣ କହିକି, ସତରଶଯ୍ୟା ନଦୀ ଜାଗାଟା। ତ ବହୁତ ସୁନ୍ଦର ଲାଗଲା, ବହୁତ ବି ଭଲ୍ ଲାଗଲା, ଡର ବି ଲାଗୁଛେ ମତେ ଇ ଜାଗାରେ। ତ ଏଖେନ୍ ଆମେ ଘର୍ ଯିମା। ଇ ଜାଗାନେ ଦେଖି ପାରୁଥିବ ପିଲାମାନେ କେନ୍ତା ଗାଧଉଛନ୍, କେନ୍ତା ଫଟୋ ହଉଛନ୍ ଇ ଜାଗାନେ। ମତେ ତ ବହୁତ ଡର ଲାଗୁଛେ, ଲେକିନ୍ କେନ୍ତି ପିଲା ଇ ଜାଗାରେ ବହୁତ ଫଟୋ ହଉଛନ୍ ପାନି ଭିତରେ ଢୁକିକରା। ତ ତମେ ମାନେ ବି ଆସଲେ ଏନ୍ତା ଭୁଲ କାମ ନି କରବ। ଦେଖୁଛ କେନ୍ତି ପିଲାମାନେ କେନ୍ତା ପାନି ଭିତରେ ଡେସଲା ଢୁକିକରା ଫଟୋ ଘିଚେଇ ହଉଛନ୍। ପୁରା ଦେଖି ପାରୁଥିବ ସୁଇମିଂ ପୁଲ୍ ଲେଖେ ଅଛେ ପାନିଟା ବି। ପାନି କେତେ ଗାଢ଼ା ଥିବା ସେଟା କହି ନି ପାରେନ୍, ଲେକିନ୍ ବହୁତ ସୁନ୍ଦର ଲାଗୁଛେ। ଚାଇନାରେ ବି ଏନ୍ତା ଜାଗା ନି ପାଇଥିବ, ଏନ୍ତା ଯେନ୍ତା ସୁଇମିଂ ପୁଲ୍ ଅଛେ। ବହୁତ ସୁନ୍ଦର ଲାଗୁଛେ ଜାଗାଟା। ପାନି ଦେଖି ପାରୁଥିବ କେତେ ଦୁରିଆନୁ ଅଛେ, କେତେ ଦୂରରୁ ଆସୁଛେ ପାନିଟା। ପଥର ମାନେ ବି ସାଇଡ୍ କରା ସାଇଡ୍ ସାଇଡ୍ ଥି କେନ୍ତା ଅଛେ। ଆଉ ଇ ଭାଇ ମାନକେ ଦେଖ କେନ୍ତା କ୍ୟାମେରାରେ ଫଟୋ ହଉଛନ୍, ଭିଡିଓ ବନଉଛନ୍ ଇ ଜାଗାରେ। ଭାଇଗୁରାକେ ଦେଖୁଥିବ DSLR ପାନି ଭିତରେ ଢୁକିକରା କେନ୍ତା ଫଟୋ ହଉଛନ୍। କେତେ ରିସ୍କର କାମ ନେଇକରା ପିଲାମାନେ ଭିଡିଓ ବନେଇକା ଆସନ୍ ଇ ଜାଗାରେ, ଭିଡିଓ ବନଉଛନ୍। ଦେଖି ପାରୁଥିବ କେନ୍ତା ଫଟୋ ହଉଛନ୍ ଇମାନକେ। ମତେ ତ ଭାଇ ଡର ଲାଗୁଛେ, ଏଗୁରାକେ ଡର ନି ଲାଗବାର ଲେଖେ ଲାଗୁଛେ, ହେଥିଲାଗି ପାନି ଭିତରେ ଢୁକିକରା ଏଟା ଫଟୋ ଭିଡିଓ ବନେଇ ପାରୁଛନ୍, ବନଉଛନ୍। DSLR ଭାଇକେ ଦେଖି ପାରୁଥିବ କେନ୍ତା କ୍ୟାମେରା ଧରିଛନ୍, କେନ୍ତା ପାନି ଭିତରେ ହିଁ ଫଟୋ ଘିଚଉଛନ୍, ଭିଡିଓ ବନଉଛନ୍। ସୁଇମିଂ ପୁଲ୍ ଲେଖେ ଜନଉଛେ ପାନିଟା ବି ଆମର୍। ଦୁଇ ସାଇଡ୍ ସାଇଡ୍ରେ ପଥର ମାନେ ଅଛେ, ଆଉ ଭିତରେ ପାନି ଅଛେ, ଦେଖି ପାରୁଥିବ।